କରି ଝର୍ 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 ଝର୍। ସକାଲ୍ ଦନୁ ଆମର୍ ଘରେ ନର୍ମାଲି ପୂଜା ପାଠ୍ ସରିସି। ସକାଲୁ ମହାପ୍ରଭୁ ମନକେ ଗଧା ଗୁଧି କରି ସାରିକିରି, ତାଙ୍କେ ସିନ୍ଦୁର ଚନ୍ଦନ ଅର୍ପଣ କରିକିରି ଯେନ୍ତା ପୂଜା ପାଠ୍ କରାହେସି, ହେନ୍ତା ଇ ଦିନେ ବି ପୂଜା ପାଠ୍ ହେଲା। ଇ ଦିନ ଦୀପାବଳି ଥିଲା କହିକିରି ଆମେ ସକାଲୁ ଯେନ୍ତା ପୂଜା ପାଠ୍ ହେସି, ସେ ହିସାବରେ କର୍ଲୁଁ। ଆମର୍ ମା ବଙ୍ଗାପାଟ୍ ଗ୍ରାମ ଦେବତୀ ମହାପ୍ରଭୁ ଆନ୍ ଆମର୍, ତାଙ୍କେ ସବୁଦିନେ ପୂଜା ପାଠ୍ କରାଯାଏସି, ସେ ହିସାବ୍ ଥି ଆଜି ବି କରାହେଲା। ତାପରେ ଆମର୍ ପହଡ଼ ଅନୁସାରେ, ତିଥି ଅନୁସାରେ, ବାର୍ ଅନୁସାରେ ଆମକେ ଯେନ୍ଟା ବ୍ରାହ୍ମଣ କୁହା ହେଇଥିଲା, ମୁହୂର୍ତ୍ତ ଅନୁସାରେ, ସେ ହିସାବ୍ ଥି ବି ପୂଜା ପାଠ୍ କର୍ଲୁଁ। ତ ଇଟା ମୁଇଁ କିଛି କ୍ରାଫ୍ଟ ବନେଇଥିଲି ଦୀପାବଲି ଲାଗି। ମୁଇଁ ଆଉ ଆମର୍ ସାରା ଆଉ ଶକ୍ତି ମିଶିକିରି ସବୁ ବନେଇଥିଲୁଁ। ତ ଇଟା ପିସ୍ତାଚିଓର, ତାର୍ ଯେନ୍ କଭର୍ ଥିସି, ସେଥି ମୁଇଁ ବନେଇଥିଲି କ୍ଲେରେ। ତ ଇଟା କଲର୍ କରା ହଉଛେ। ରାତିକା ମିଶିକିରି ମୁଇଁ ଆଉ ମୋର୍ ସାନ୍ ଝିଅ କଲର୍ କର୍ଲୁଁ। ତାପରେ ନେକ୍ସଟ ଡେ, ଯେନ୍ ଦିନ ଦୀପାବଲି ଥିଲା, ସେଦିନ ସକାଲନୁ ମୋର୍ ସାରା ରଙ୍ଗୋଲି କରୁଛେ। କେତେ ବଢ଼ିଆ ରଙ୍ଗୋଲି କରୁଛେ। ଇଟା ମୁଇଁ ଆନିଥିଲି ଗୁଟେ ମେଲା ଗୁଟେନୁ। ଏଥର ସମସ୍ତେ ୟୁଜ୍ କରୁଛନ୍। ଇଟା କମ୍ଫର୍ଟେବୁଲ୍ ବି ଆଏ, ମଢ଼େଇ ଦେଲେ ବସ୍, କଲର୍ ଦେଇଦେଲେ ହେଇଯିସି, ରଙ୍ଗୋଲି ରେଡ଼ି। ତ ଇଥି ଆମେ ରଙ୍ଗୋଲି ବନେଇଥିଲୁ। ତ ଇଟା ସାରାର ରଙ୍ଗୋଲି ଏ, ଦେଖୁନ୍ କେନ୍ତା ବନିଛେ। ତ ସକାଲରୁ ଇଟା ହେଲା ଆମର୍ ପହେଲ୍ କାମ୍। ଯେହେତୁ ଛୁଟି ଥିଲା କହିକିରି ମୁଇଁ, ସାରା, ଶକ୍ତି ମିଶିକିରି ଇଟା କଲର୍ କରୁଛୁଁ। ତାପରେ ମାନେ ମୁଇଁ ରଙ୍ଗୋଲି ବନେଇଛେଁ, କିଛିଟା ହାତେ ବନେଇଛେଁ, କିଛିଟା ଇ ଫ୍ରେମ୍ ହିସାବରେ ବନେଇଛେଁ। ଯେନ୍ଟା ଥିଲା ସେ ହିସାବରେ ମୁଇଁ ସେଟା ବି ଆଗେ ଆପଣମାନକର୍ ସାଙ୍ଗେ ମୁଇଁ ସେୟାର କରବି। ତ ଇଟା ଫୁଲ୍ ଏତ୍କିଟା ଫ୍ରେମ୍ ଅଛେ, ଛୋଟ୍ ବଡ଼୍ କରିକିରି। କେନ୍ଟା ଲକ୍ଷ୍ମୀ ଭଗବାନଙ୍କର୍ ପାଦ ଚିହ୍ନ ଅଛେ, କେନ୍ଟା ଫ୍ଲାୱାର ଅଛେ। ତ ଇଟା ମାନେ ସବୁ ବସିକିରି ମାନେ ଏନ୍ଜୟ କରୁଛନ୍। ତ ଏବେ ଆମେ ଦେଖମା ଯେ ଆମର୍ ନେକ୍ସଟ ସକାଲର୍ ଭିଉ କେନ୍ଟା ଥିଲା। ମୁଇଁ ଯେନ୍ଟା ଡେକୋରେଟ୍ କରବି କହୁଥିଲି, ସେ ଜାଗାଟା ହେନ୍ତା ଥିଲା। ତ ଏତ୍କି ଭିତରେ ମୋର୍ ବାପା ଫଟାକା ନେଇକିରି ପଲେଇ ଆଇଛନ୍, ଫୁଟକା ମାନେ ସବୁ ଆନିଛନ୍। ଆଉ ଇଟା ମତେ ଭାବୁଛନ୍ ଯେ କାଁ କରୁଛି କହିକିରି। ବହୁତ ସାରା ଫୁଟକା ଅନା ହେଇଥିଲା, ନି ଫୁଟାବାର୍ କଥା, ବଟ୍ ଛୁଆମାନଙ୍କର୍ ଲାଗି ଅନା ହେଇଛେ। ଇଟା ଆନିଥିଲେ ମୋର୍ ହଜବେଣ୍ଡ, ବହୁତ ସାରା ଫୁଟକା ଆନିଥିଲେ। ଫୁଟକା ମାନେ ଝିରଝିରି ଆନିଥିଲେ, ଦେନ୍ ତାପରେ ଚକ୍ରି ଆନିଥିଲେ, କୁପି ଆନିଥିଲେ, ଯେନ୍ଟା ଲେସୁନ୍ ଫୁଟକା ସେଟା ଆନିଥିଲେ। ତ ଇଦିନେ ଆମର୍ ଯେନ୍ ଧନତେରସ୍ ଦିନୁ ଷ୍ଟାର୍ଟ କରାହେସି ଆମର୍ ଭଗବାନକେ ପୂଜା କରବାର୍, ତ ବାପା ଆନିଥିଲେ ଇଟା ସୁନାର ଗୁଟେ ରାମ ଲକ୍ଷ୍ମଣ ସୀତା, ଆଉ ତାପରେ ଦୁଇଟା କଏନ୍ ଆନିଥିଲେ। ଆଉ ଇଦିନେ ଆମର୍ ସ୍ପେସିଆଲ୍ ବନିଥିଲା ଖାଏବାରଟା। ଇଟା ପୂଜା କରିଥିଲା, ଖାଏବାରଟା ବନେଇଥିଲା। ତାପରେ ଆମର୍ ଷ୍ଟାର୍ଟ ହେଇଗଲା ଡେକୋରେସନ୍। ଡେକୋରେସନ୍ରେ ଇଟା ମୁଇଁ ଆନିଥିଲି, ମିଶୋରୁ ମଗେଇଥିଲି ଗୁଟେ ଫ୍ଲାୱାର ପଟ୍, ସେଥିରେ ପାନି ରଖିକିରି ଫ୍ଲାୱାର ଦେଲି। ତାପରେ ତୋରଣ ଇଟା ବନା ହେଲା, ତୋରଣ। ତାପରେ ଆମର୍ ଡେକୋରେସନ୍ କରାହେଲା ଇ ଜାଗାକେ। ସବୁ ଯେନ୍ ଇଆଡ଼େ ସିଆଡ଼େ ଥିଲା ସବୁ ଫୁଲ୍ ଗଛ୍ ମାନେ, ସେଟା ଆନିକିରି ମୁଇଁ ଲଗେଇଦେଲି। ତାପରେ ଇନେ ଝୁଲେଇ ଦେଲି ଯେନ୍ ଯେନ୍ଟା ପ୍ଲାଷ୍ଟିକ୍ର ଫ୍ଲାୱାର ମାନେ ଥିଲା। ତ ଇଟା ସକାଲର ଭିଉ ଏ। ସମସ୍ତେ ଶୁଇଥିଲେ ଦୁଇପହରେ, ତ ମୋର୍ କାମ୍ ଥିଲା ରଙ୍ଗୋଲି ବନାବାର୍। ତ ରଙ୍ଗୋଲି ବନାଲି, ସୋ କିଛିଟା ହାତେ ବନେଇଛେଁ, କିଛିଟା ଫ୍ରେମ୍ରେ ବନେଇଛେଁ। ମଝିରେ ଗୁଟେ ଆନିଥିଲି କ୍ରାଫ୍ଟରୁ, ଟେରାକୋଟାରୁ, ସେଟା ରଖିଦେଇଛେଁ। ତାର୍ ଭିତରେ ପାନି ଦେଇକିରି କିଛିଟା ଫ୍ଲାୱାର ମଡ଼େଇ ଦେଇଛେଁ। ତାପରେ ଏତ୍କି କଲା ପରେ ବଲ୍ଟା ଦେଇଦେଲି, ବଲ୍ଟା ଲାଇଟିଂ କରୁଛେ। ଏଟା ସନ୍ଧ୍ୟା ନି ହେଇଥିଲାନ, ତାର୍ ପୂର୍ବରେ। ତାପରେ ରେଡ଼ି ହେଇଯିମା। ଏଥି ରେଡ଼ି ହେଇଥିଲି ମୁଇଁ ବ୍ଲାକ୍ କଲର୍ର ଗୁଟେ ଶାଢ଼ୀ ସାଙ୍ଗେ ସବୁ ଜୁଏଲାରୀ। ବସ୍ ଇଟା ଫଟୋ ଫୁଟା ଉଠାବାର୍ ଲାଗି ଏ। ତାପରେ ନେକ୍ସଟ ଏଖନି ଚେଞ୍ଜ କରିଦେଲି। ଇଟା ଯେନ୍ ଯେନ୍ଟା ଆମେ ଆନିଥିଲୁ, ସେଟା ପୂଜା କରାହେଲା। ତାପରେ ଆସିଗଲୁ ଆମେ ଫୁଟକା ଫୁଟାବାର୍ ଲାଗି। ତ ଇଟା ନାଇଟ୍ ଭ୍ୟୁ ଏ, ଇଟାକେ ଏନ୍ତା ଦେଖା ଯାଉଥିଲା ନାଇଟ୍ରେ, ବଟ୍ ଲାଇଟ୍ଟା ଚେଞ୍ଜ କରିଦେଲୁ, କାଁଜେ କହେଲେ ସବୁ ଫୁଟକା ଫୁଟାମା ବେଲେ ନି ଦିସ୍ଲେ ଅସୁବିଧା ଥିଲା। ତ ଇ ବର୍ଷ ଆମେ ହଡ଼ବଡ଼ିରେ ଲାଇଟ୍ ଦେଇ ନି ପାରି। ନେକ୍ସଟ ଥର ଭାବିଛେଁ ଆଉ ଭଲସେ ଲାଇଟ୍ ଫାଇଟ୍ ଦେଇକିରି ବହୁତ ବଢ଼ିଆ ଡେକୋରେସନ୍ କର୍ମା। ତ ଇନେ ଆମେ ଜଷ୍ଟ ଫଟୋ ଫୁଟା କ୍ଲିକ୍ କର୍ଲୁ। ଏତ୍କି ଟାଇମ୍ରେ ସମସ୍ତେ ଆସିଗଲେ ଇଠାନ୍କେ। ତ ଇନେ କିଛିଟା ଫଟୋ କ୍ଲିକ୍ କର୍ଲୁ। ଫଟୋ କ୍ଲିକ୍ କରି ସାରଲା ପରେ, ଇ ମୋମେଣ୍ଟକେ ଏନ୍ଜୟ କରି ସାରଲା ପରେ, ତାପରେ ଡ୍ରେସ୍ ଚେଞ୍ଜ କରିଦେଲି ମୁଇଁ। ଛୁଆମାନେ ବି ପିନ୍ଧିଥିଲେ ଡ୍ରେସ୍, କେନେ କିଛି ହେଇଯିବା କହିକିରି ସବୁ ଜିନିଷଟା ଚେଞ୍ଜ କରିଦେଲୁ, କଟନ୍ର ସବୁ ଜିନିଷ ପିନ୍ଧଲୁ। ତ ଇ ଦିନ ଆମର୍ ସବୁ ପୂଜା ହେସି, ଯାହା ଯାହା କିଣାକୁଣି କରିଥିସୁଁ, ଝାଡ଼ୁ ହେଲା, ନୁନ୍ ହେଲା, ଧନିଆ ହେଲା, ସବୁଦିନେ ଯେନ୍ଟା ସବୁ ମାନେ ତାର୍ ଆଗରୁ କିଣା ହେଇଥିସି, ଇ ଦିନେ ପୂଜା କରାହେସି। ତାପରେ ମା ସାଙ୍ଗରେ, ଫ୍ୟାମିଲି ସାଙ୍ଗରେ, ଖାଲି ବାପା ନିନ, କ୍ରିକେଟ୍ ହଉଥିଲା ତ ବାପା ନି ଆସ୍ଲେ। ତାପରେ ଆମେ ଆସିଗଲୁ ଫୁଟକା ନେକେ, ଖୋଇଲ୍ ନେକେ ପଲେଇ ଆସ୍ଲୁ। ସେନେ ଫୁଟକା ଫୁଟକି ମିଶିକିରି ସମସ୍ତେ ଫୁଟାଲୁ, ଏନ୍ଜୟ କଲୁ। ତ ଇଟା ଥିଲା ଆମର୍ ଦୀପାବଳି। ଆପଣମାନେ ସବୁ କେନ୍ତା ଦୀପାବଳି ସେଲିବ୍ରେଟ୍ କଲେ, କେନ୍ତା ମନାଲେ, ମତେ କମେଣ୍ଟ କରିକିରି ଜନାବେ। ଆଶା କରୁଛେଁ ଭିଡ଼ିଓଟା ବହୁତ ଭଲ୍ ଲାଗିଥିବା। ଆଉ ଭଲ୍ ଭଲ୍ ଭିଡ଼ିଓ ଦେଖବାର୍ ଲାଗି ମୋର୍ ସଙ୍ଗେ ଜୁଡ଼ୁନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ମୋର୍ ଭିଡ଼ିଓକେ ଲାଇକ୍ କରୁନ୍, ଆଉ ଆମର୍ ସଙ୍ଗେ ଏନ୍ଜୟ କରୁନ୍ ଆମର୍ ସ୍ପେସିଆଲ୍ ମୋମେଣ୍ଟ ଗୁଡ଼ାକେ। Thank you. ଆମର୍ ଦୀପାବଳି ତ ବହୁତ ଭଲ୍ ଭଲ୍ ଗଲା। ଭଗବାନଙ୍କର୍ ଦୟାନୁ ସବୁ ଭଲ୍ ଭଲ୍ ହିସାବରେ ଦୀପାବଳିକେ ଆମେ ସେଲିବ୍ରେଟ୍ କଲୁଁ। ଆପଣମାନେ କେନ୍ତା ସେଲିବ୍ରେଟ୍ କଲେ ମତେ ବତାବେ, ମତେ ଜଣାବେ। ମୁଇଁ ଭଗବାନ ଠାନେ ପ୍ରେ କରୁଛେଁ, ଆପଣ ବି ଭଲରେ ଥିବେ, ଆପଣଙ୍କର ହେଲ୍ଥ ଭଲସେ ଥାଉ, ଆପଣଙ୍କର ଲାଇଫ୍ରେ ଆପଣ ଉନ୍ନତି କରୁନ୍। ସୋ ଇଟା ମୋର୍ ଭଗବାନଙ୍କର୍ ପାଖେ ପ୍ରାର୍ଥନା।